ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ ପହେଲା ତଲ୍ ଦିନର୍ ସକାଲର ଭିଡିଓ ଏ, ମାନେ ଗଲା ମଙ୍ଗଳବାରର ଭିଡିଓ ଏ। ସରି, ଭିଡିଓ ଦେବାର୍ କେ ଲେଟ୍ ହେଇଗଲା। ଦେଖୁନ୍, ସକାଲ ହେଇଗଲାନ, ଟିକେ ଟିକେ ଅନ୍ଧାର ହେଇଛେ, ମୁଇଁ ଉଠିଗଲିନ ଅନ୍ଧାରୁ, ଆରୁ ଗାଧେଇ ଦେଲି ଜଲ୍ଦି, ଆଉ ଜଲ୍ଦି ଗଲା ମୁର୍ଜ ଦେଇଦେଲି ତୁଲସୀ ଚଉରାରେ। ତାପରେ ଇହାଦେ ମୋର୍ ଘରେ ଯେନ୍ ମହାପ୍ରଭୁ ଅଛନ୍, ତାକର୍ କଥା ଟିକେ ବୁଝିଦେମି, ଖାନା ପିନା ତାକର୍ ରେଡି କରିଦେମି, ଥୁଇଦେମି, ଆରୁ ତାରପରେ ମୁଇଁ ଯିମି ପୂଜା କରି ଆରାମସେ। ତାକର୍ କାମ୍ ପଟିଗଲେ ମୁଇଁ ତାପରେ ଆରାମସେ ଶାନ୍ତିରେ ପୂଜା କରମି। ବେଲେ ଦେଖୁନ୍, ମୁଇଁ ଅଲମୋଷ୍ଟ ପୂଜାରଟା ସବୁ ରେଡି କରିଦେଇଛେଁ। ପୂଜା ବାସନ୍ ବି ମାଜି ଦେଇଥିଲି, ମହାପ୍ରଭୁକର୍ ଭୋଗ ବି ରେଡି କରିଦେଇଛେଁ, ସବୁ ରେଡି କରିଦେଇଛେଁ। ଇହାଦେ ମୋର୍ ଇ ମହାପ୍ରଭୁର ଭୋଗ ପହେଲା ରେଡି କରିଦେମି, ଥୁଇଦେମି, ଖାନା ପିନା ତାକର୍ ଟିଫିନ୍ ବନେଇ କରି, ତାପରେ ମୁଇଁ ଯିମି ଆରାମସେ ପୂଜା କରମି। ବେଲେ ଆଜି ବିନା ପିଆଜ ରସୁଣଟା ସବୁ ଖାନା ହେବା, ତ ସେଥିର ଲାଗି ଇଟା ହଉଛେ ଅରୁଆ ଚାଉଲର ପିଠଉ ଏ, ଅରୁଆ ଆରୁ ବିରିର ପିଠଉ ଏ। ଦେଖୁନ୍, ତ ଇଟା ମୁଇଁ ଚକେଲ୍ କରିଦେମି ତାକର୍ ଲାଗି। ଆରୁ ଆଜି ଚଟନି ନା ବାଟେ, ଯେହେତୁ ବିନା ପିଆଜ ରସୁଣର ଏ, ତ ମୁଇଁ ଦହିକେ ପରଝି ଦେମି। ହେନ୍ତା କଲେ ବି ବହୁତ ବଢ଼ିଆ ଲାଗ୍ସି। ବିଟ୍ ନୁନ୍ ଟିକେ ଦେଇକରି ଆଉ ନୁନ୍ ଟିକେ ଦେଇକରି ପଞ୍ଚଫୁଟନ୍ ଦେଇଦେମି। ଖାଲି, ହଁ, ପଞ୍ଚଫୁଟନ୍ ଆଉ ମେର୍ସିଙ୍ଗା ପତର୍ ଦେଇଦେମି ଆଉ ପରଝିମି। ଆଉ ତାକର୍ ଚକେଲ୍ ଆଉ ଦହି ଦେଇଦେମି ତାହାକୁ ଖାଇବାକେ। ଆରୁ ଏଇଟା ଦେଖୁନ୍, ତାକର୍ ପାଏନ୍ ବୋତଲ୍ ଭରି ଦେଲିନ। ବଡ଼୍ ବୋତଲ୍ ଦେଲେ ବହୁତ ଟାଇମ୍ ତକ୍ ଯାଏସି, ସନ୍ଧ୍ୟା ତକ୍ ବୋଲସନ୍, ତ ବଡ଼୍ ବୋତଲ୍ରେ ମୁଇଁ ପାଣି ଦେଇଦେସି ଭରିକରି ତାକୁ। ତାପରେ ଦେଖୁନ୍, ତାକର୍ଟା ଜଲ୍ଦି ଜଲ୍ଦି ବନେଇକରି କାଢ଼ିଦେମି ମୁଇଁ। ହେଇଗଲାନ, ଏଇଟା ସାଇଡ଼୍ରେ ରଖିଦେମି। ଦେଖୁନ୍, ତାପରେ ଦହିକେ ଆନମି ଆଉ ପରଝି ଦେମି ଆଉ ତାକର୍ ଲାଗି କାଢ଼ିଦେମି। ଆରୁ ତାକର୍ ବ୍ରେକଫାଷ୍ଟ ରେଡି କରି କରି ମୁଇଁ ଥୋଇ ଦେଇଥିମି, ଆଉ ସେ ବାଥରୁମ୍ ଯାଇଛନ୍, ଆସ୍ଲେ ତାକର୍ ଖାଇକରି ଯିବେନ। ତାକର୍ କାମଟା ପଟି, ମାନେ ତାକର୍ ଟା ରେଡି କରି କରି ରଖିଦେଇଥିଲେ ସେ ଖାଇବେନ, ଆଉ ତାକର୍ ପାଏନ୍ ବୋତଲ୍ ବି ଭରି କରି ଥୋଇ ଦେଇଛେଁ ମୁଇଁ। ତାପରେ ମୁଇଁ ପଲାମି ପୂଜା କରବାର୍ କେ। ସକାଲୁ ତ ମୁର୍ଜ ଦେବାର୍ କଥା ଦେଇ ସାରିଲିନ, ଗାଧି ବି ସାରିଲିନ, ବାକି ପୂଜାଟା ବି ବେଶୀ ଲେଟ୍ ନାଇଁ ହେଇଥାଇ, ଜଲ୍ଦି ଟିକେ ଯିବାର୍ ଥିଲା ଆଜି ତ, ଆଉ ଜଲ୍ଦି ଯାଏସନି। ତ ସେଥିର ଲାଗି ତାକୁ ପହେଲା ତାକର୍ କାମ୍ ବି ଜରୁରୀ ଏ, କାରଣ ଆଜି ବିନା ପିଆଜ ରସୁଣର, ସେ ବାହାରେ ବି ଖାଇ ନାଇଁ ପାରନ୍ କିଛି, ଯଦି କିଛି ଖାଇକରି ନାଇଁ ଗଲେ ବେଲେ, ତ ତାକର୍ କଥା ବୁଝବାର୍ ବି ଜରୁରୀ ଏ। ତ ତାକର୍ଟା ହେଇଗଲା ରେଡି, ମୁଇଁ ଯାଏସି ପୂଜା କରମି। ଦେଖୁନ୍, ପୂଜାର ସବୁ ରେଡି କରି ମୁଇଁ ଥୋଇ ଦେଇଛେଁ, ଅଲମୋଷ୍ଟ ମାନେ ସବୁ ବାଢ଼ି ଦେଇଛେଁ, ଭୋଗ ଭୁଗା ସବୁ, ଖାଲି ପୂଜା କରବାର୍ ବାକି ଅଛେ। ଦେଖୁନ୍, ଇନ ମୁର୍ଜ ବି କାଟି ଦେଇଛେଁ, ତିନି ମହାପ୍ରଭୁଙ୍କର ମୂର୍ତ୍ତି ଦେଖୁନ୍ କାଟି ଦେଇଛେଁ ଫଟୋ, ଆଉ ଶଙ୍ଖ, ଚକ୍ର, ଗଦା, ପଦ୍ମ, ଆଉ ସ୍ୱର୍ଗକେ ସିଢ଼ି, ଆଉ କପୋତ କପୋତୀ ବି କଟା ହେସି, ଲେକିନ୍ ଇଟା ମୁର୍ଜରେ ଉଡ଼ି ଯାଏସନ୍ କପୋତ କପୋତୀ। ଆଉ ଯେ ଦ୍ୱାରପାଲ୍ ବି କାଟସନ୍, ଯେ ଯେତେ କାଟି ପାରଲା। ଆଉ ତୁଲସୀ ଚଉରାରେ ମୁଇଁ ଝୁଟି ଟିକେ ପକେଇ ଦେଇଛେଁ ଦେଖୁନ୍। ତାପରେ ମୁଇଁ ଇଟା ପ୍ରସାଦ ବି ଲଗେଇଦେଲିନ, ଭୋଗ ଲଗେଇଦେଲିନ ଦେଖୁନ୍। ଆଉ ବାହାରେ ପହେଲା ଫାଷ୍ଟ ବାହାରେ ପୂଜା କରିଦେସି ତୁଲସୀ ଚଉରାରେ, ତାପରେ ଭିତରେ ମହାପ୍ରଭୁଙ୍କୁ ପୂଜା କରିଦେସି। ଦେଖୁନ୍, ଭଗବାନ କେତେ ସୁନ୍ଦର ଦିଶଛନ୍। ଭଗବାନ ତ ସବୁବେଲେ ହିଁ ସୁନ୍ଦର ଦିଶଛନ୍। ବାକି ମତେ ନା ପୂଜା କରିସାରଲେ ମତେ ବାରମ୍ବାର ଦେଖୁଥାଏଁ ଏନ୍ତା ଲାଗ୍ସି ମୋର୍ ମହାପ୍ରଭୁ, ମାନେ ମୋର୍ ମହାପ୍ରଭୁ ଘରକେ ସବୁବେଲେ ଦେଖୁଥାଏଁ ଏନ୍ତା ଲାଗ୍ସି। ମତେ ବହୁତ ବଢ଼ିଆ ଲାଗ୍ସି ଦେଖବାର୍ କେ। ଆପଣମାନଙ୍କୁ ବି ଲାଗୁଥିବା ହେନ୍ତା। ଆଉ ଭଗବାନ ତ ହେନ୍ତେ ବି ସବୁବେଲେ ନ ସୁନ୍ଦର ଥିସନ୍ ନ, ଫୁଲ୍ ସଜାଲେ ବି ଆଉ ନାଇଁ ସଜାଲେ ବି ଭଗବାନ ହିଁ ସୁନ୍ଦର ଥିସନ୍। ତାପରେ ମୁଇଁ ଦେଖୁନ୍, କାର୍ତ୍ତିକ ମହାତ୍ମା ମୋର୍ ଆଉ ଦୁଇଟା ଅଧ୍ୟାୟ ନ ଥିଲା, ସେଟା ଗାଇଦେମି ସକାଲେ ଆଉ ସନ୍ଧ୍ୟାରେ କରି କରି ଆଜି ସାରିଦେମି କାର୍ତ୍ତିକ ମହାତ୍ମା। ଜ୍ୟେଷ୍ଠା କନ୍ୟାକୁ ଅଣାଇଲେ, ବିବାହ ମଣ୍ଡପେ ଉଭା କଲେ। ଅନେକ ଲୋକ ମିଳି ତହିଁ କନ୍ୟାକୁ ଦେଖୁଛନ୍ତି ରହି। ସ୍ୱଭାବେ ଅଲକ୍ଷ୍ମୀ ତା ନାମ, ରୂପ ତା ବିପରୀତ କର୍ମ, ପୃଥୁ ଶରୀର ବୃଦ୍ଧା। ତାପରେ ଦେଖୁନ୍, ଦୁଇଟା ଅଧ୍ୟାୟ ମୋର୍ ଥିସି କାର୍ତ୍ତିକ ମହାତ୍ମାର, ମୁଇଁ ସକାଲେ ଆଉ ସନ୍ଧ୍ୟାରେ କରି କରି ସାରିଦେମି। ଇହାଦେ ଗୁଟେ ଅଧ୍ୟାୟ ପଢ଼ଲି ଆଉ ସନ୍ଧ୍ୟାରେ ଗୁଟେ ଅଧ୍ୟାୟ ପଢ଼ିକି ସାରିଦେଲି। ତାପରେ ଦେଖୁନ୍, ଏଇଟା ଅଏଁଲା ତଲର ଭୁଜି ହଉଥିଲା ଯେନ୍ ଜାଗାରେ, ସେ ଜାଗାକେ ଆମେ ପଲେଇ ଆସିଲୁନ। ଏଇଟା ପକଡ଼ି ଛନା ହଉଛେ ଦେଖୁନ୍। ତାପରେ ଇଆଡ଼େ ଖିରି ହେଲାନ, ବାକିଟା ମାନେ କଟା ବଛା ଚାଲିଛେ। ଇଆଡ଼େ ଟମାଟର କଟା ହେଇଛେ ଆମିଲର ଲାଗି, ଆଉ ଇଆଡ଼େ ଦେଖୁନ୍ ଶାଗ୍ ବାଛିକରି କଟା ହଉଛେ। ଆମର୍ ପଡ଼ାର ସମସ୍ତେ ଏଇଟା ମିଶିକରି କରୁଛୁଁ। ଦେଖୁନ୍, ସମସ୍ତେ କଟାକୁଟି କରୁଛନ୍, ଆମେ ବି ଯାଇକରି କଟା ବଛା କରି ଲାଗସୁଁ। ତାପରେ ଦେଖୁନ୍, ଏଇଟା ଶାଗ୍ ବଛାକରି କଟା ହଉଛେ, ସିଆଡ଼େ ତରକାରୀର ଲାଗି ବି କଟା ହଉଛେ, ଆମିଲର ଲାଗି ବି କଟା ହଉଛେ ଦେଖୁନ୍। ଆର୍ ବାବୁକେ ଦେଖୁନ୍, ଯାଇକରି କେଡ଼େ ରନ୍ଧନିଆ ତାର୍ ଯାଇକରି, ମା ଗୋ, କେଡ଼େଟେ ଡୁଆ ଧରିକରି ଘାଣ୍ଟି ଦଉଛେ ଯେ ବୁଆ, ଇହାଦେ ସବୁ ରାନ୍ଧିକରି ପୁରା ଥୁଇ ନେବା, ସମକୁ ପରସି ନେବା ବଲବ। ତାପରେ ଦେଖୁନ୍, ଇଟା ଆମେ ଘରକେ ଟିକେ ଆଏସୁଁ, ମାନେ ଘରକେ ନା, ସେନ୍କେ ଯାଏସୁଁ, ମାନେ ମହାପ୍ରଭୁଙ୍କୁ ଦର୍ଶନ କର୍ମୁ ବୋଲିକରି। ଯେନ୍ ଜାଗାରେ ପୂଜା କରାହଉଛେ ନା, ସେନ ପଣ୍ଡିତ ଅଛନ୍, ଆସିଛନ୍। ଆଜି ବ୍ରାହ୍ମଣ ଡକେଇକରି ତାକର୍ ମୁହଁ ନ ଶୁନଲେ ବହୁତ ଭଲ୍ ଏ କାର୍ତ୍ତିକ ମହାତ୍ମା। ତ ଆମେ ଟିକେ ସେନ ବସିକରି ଶୁନିଦେସୁଁ, ତାହାକୁ ବି ଦର୍ଶନ କରସୁଁ। ଆଉ ଦେଖୁନ୍, ଗାଉଛନ୍। ପୁତ୍ର ଭାର୍ଯ୍ୟା ଦାସ ଦାସୀ ପ୍ରଭୁଙ୍କୁ ନିନ୍ଦୁଥିବେ ବସି। ମନ୍ଦିର କରୁଥିବେ। ତାପରେ ଇନ ବଟ ପିପଲ ଗଛ ବି ଅଛନ୍, ଇନ ବହୁତ ଭଲ୍ ଦୀପ ଦାନ କଲେ ଦେଖୁନ୍ ବଟ ପିପଲ ଗଛେ। ଆଉ ଟାଉନେ ଆମେ କେନ ପାଏମା, ସବୁ ଜାଗାରେ ଘରେ ହେଲେ କେନ ପାଏମା? ବେଲେ ଦେଖୁନ୍, ଇନ ଆମେ ବି ପୂଜା କରିଦେସୁଁ, ଦୀପ ଦୀପା ଜାଲି ଦେସୁଁ, ପୂଜା କରିଦେସୁଁ। ତାପରେ ଇନ ପୂଜା ସରିଗଲାନ, ଆଲତି କରିଦେସୁଁ ସମସ୍ତେ, ଦେଖୁନ୍ ଭଲ୍ ଲାଗ୍ସି। ତାପରେ ଇଟା ଦେଖୁନ୍, ଘରକେ ମୁଇଁ ପଲେଇ ଆସଲିନ ଚେଞ୍ଜ କରବାର୍‌କେ। କଟନ୍ ଶାଢ଼ୀଟେ ପିନ୍ଧିଥିଲି, ସମ୍ବଲପୁରୀ ଶାଢ଼ୀଟେ ମୁଇଁ ଚେଞ୍ଜ କରିଦେଲି, ଆଉ ଜଷ୍ଟ ଟିକେ ଖାଲି ପାଉଡର ଫାଉଡର ଲଗେଇଦେମି, ଟିକେ ଟଚ୍ ଅପ୍ ନେଇଯିମା, ଆରୁ ଫେର୍ ବାହାରି ଯିମି ସେନିକେ ଭୁଜି ଖାଇବାର୍‌କେ। ଦେଖୁନ୍, ଶାଢ଼ୀଟେ ମୁଇଁ ଚେଞ୍ଜ କରିଦେଲି, ସମ୍ବଲପୁରୀ ଶାଢ଼ୀ, ଆଉ ରେଡ଼ି ହେଇଗଲିନ। ଜଷ୍ଟ ଟିକେ ପାଉଡର ଖାଲି ଲଗେଇଦେମି ଆଉ ବାହାରି ଯିମି। ଏଇଟା ସେ ପୂଜାର ଏଇଟା ତିଲକ ମଖା ହେଇଛେ, ଯେଟା ଲାଗିଛେ, ଥାଉ ଟିକେ ନାଇଁ ମେଟେ, ଆଉ ପାଉଡର ଟିକେ ଖାଲି ଲଗେଇଦେମି, ବାହାରି ଗଲିନ ମୁଇଁ। ଆଉ ଏଇଟା ନା ମୋର୍ ଗୁଟେ ଛୁଟିଆଟେ ଭ୍ଲଗ୍ ଏ, ଆପଣମାନଙ୍କୁ ଭଲ୍ ଲାଗଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍ କରିଦେବେ। ତାପରେ ଦେଖୁନ୍, ଆମେ ଭୁଜି ଖାଇବାର୍‌କେ ଏଇଟା ବାହାରି ଗଲୁନ। ଆମର୍ ପଡ଼ାକେ ଢୁକୁନ୍ ସାର୍ ଗୁଟେ ଏନ୍ତା ଚଉଡ଼ା ଜାଗାଟେ ଅଛେ, ଏନ୍ତା ଭଲ୍ ଜାଗା ଏଇଟା ଇନ କରାହେଇଛେ। ଦେଖୁନ୍, ଭୁଜି ସମସ୍ତେ ମିଶିକରି କରିଥିଲୁ। ଆଉ ଦେଖୁନ୍, ଏଇଟା ସବୁ ହେଇଗଲାନ, ଖାଇ ବି ବସଲେନ ଛୁଆମାନେ। ଭାତ, ଡାଲି, ଆମ୍ବିଳ, ମିକ୍ସ ତରକାରୀ, ତାପରେ ଚିପ୍ସ ମାନେ କରାହେଇଥିଲା, ଖିରି କରାହେଇଥିଲା, ବହୁତ ଟେଷ୍ଟି ଥିଲା ସବୁ। ଶାଗ କରାହେଇଥିଲା, ଆଉ ଏଇଟା ପ୍ରସାଦ ମାନେ ବି ଦିଆ ହଉଛେ। ବହୁତ ଟେଷ୍ଟି ଥିଲା ସବୁ, ଭଲ୍ ଲାଗଲା। ଦେଖୁନ୍। ତାପରେ ନା ସେନ ମୋର୍ ମୁଡ଼୍ ଦୁଖା ଟିକେ ଟିକେ ଷ୍ଟାର୍ଟ ହେଇଯାଇଥିସିନ, ପୁରା ମୁଡ଼୍ ଧରିଥିସିନ ହେତେ ବେଲୁ ସେ ମୁଡ଼୍ ଦୁଖା। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ହେଇଥିବା। ଆମେ ଖାଇକି ଏଇଟା ଘରକେ ପଲେଇ ଆଇଲୁନ। ଏଇଟା ଗୁଟେ ମିନି ଭ୍ଲଗ୍‌ଟେ ଥିଲା। ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ଯଦି ନୂଆ ଆନ୍ ବେଲେ ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ।